ଛୋଟ ମାଛ ମୁଇଁ 1 କେଜି ନେଇଛେଁ, ଛୋଟ ମାଛ ଦେଖ, ଏଟା 1 କେଜି ଅଛେ। ନୁନ୍ ହଲ୍ଦି ଏବେ ସାନି ଦେମା। 1 କେଜି ଛୋଟ ମାଛ ଲାଗି 2 ଚାମଚ ନୁନ୍ ନେମା, 2 ଚାମଚ ନୁନ୍ ଦେଇଦେମା, 2 ଚାମଚ ହଲ୍ଦି ଦେଇଦେମା। ବଡ଼ ପୁରା 2 ଚାମଚ ପୁରା ଦେବେ ହଲ୍ଦି ନୁନ୍। 1 ଚାମଚ ପୁରା ମିର୍ଚା ଗୁଣ୍ଡ ଦଉଛେଁ, ମିର୍ଚା ଗୁଣ୍ଡ ତ 1 ଚାମଚ ପୁରା। ଭଲସେ ପୁରା ସାନି ଦେମା। ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ଦେଇଦେଲେ ବହୁତ ଭଲସେ ପୁରା ଭିତରକେ ସବୁ ଜିନିଷ ଇଏ ହେବା। ଏବେ ଦେଖ, ଛୋଟ ମାଛ କେତେ ସୁନ୍ଦର ଦିଶଲା, ପୁରା ଭଲ ଭାବେ ପୁରା ମିଶେଇ ଦେଲି। ଏବେ ଏଟା ରଖିଦେମା ଅଧା ଘଣ୍ଟା ଲାଗି ପୁରା। ସୋରିଷ ତେଲ ନେଇଛେଁ 2ରୁ 3 ଚାମଚ, 3 ଚାମଚ। ମସଲା ଲାଗି ନେଇଛେଁ ଚାରଟା କଞ୍ଚା ମିର୍ଚା, ଛୋଟେ ଅଦା, କିଛି ଲେସୁନ, ଦୁଇଟା ବଡ଼ ଟମାଟର କାଟି ଦେଇଛେଁ ଛୋଟ ଛୋଟ କରି, ଅଳ୍ପ ଧନିଆ ପତର, ଦୁଇଟା ବଡ଼ ପିଆଜ, ସେଟା ବି ଛୋଟ ଛୋଟ କରି କାଟି ଦେଇଛେଁ। ହଲ୍ଦି ନେଇଛେଁ, ମିର୍ଚା ଗୁଣ୍ଡ ନେଇଛେଁ, ଲୁଣ ନେଇଛେଁ, ସୋରିଷ ନେଇଛେଁ, ମାଛ ମସଲା ନେଇଛେଁ, ଜିରା ନେଇଛେଁ। ପ୍ରଥମେ ଆମେ ତେଲ ଦେଇଦେମା କଡ଼େଇରେ। ତେଲ ଦେଇ ଦଉଛେଁ। ତେଲ ଯେତେବେଳେ ଗରମ ହେଇଯିବା, ଛୋଟ ମାଛକୁ ଆମେ ଫ୍ରାଏ କର୍ମା। ତେଲ ଆମର ପୁରା ଗରମ ହେଇଗଲା। ତାପରେ ଆମେ ଟିକେ ଫ୍ରାଏ କର୍ମା। ଏବେ କମ୍ କମ୍ କରି ମାଛକେ ଫ୍ରାଏ କରିଦେମା। ଅଧିକା ନାଇଁ ଦଉଁ, ଅଧିକା ଦେଇଦେଲେ ଛୋଟ ମାଛଟା ବୁଡ଼ି ଯାଏସି, ବୋଇଲେ କମ୍ କମ୍ ଦେଇକିରି ଭାଜିଦେବେ। ଛୋଟ ମାଛ ଏବେ ଟିକେ ଟାଇମ୍ ଲାଗ୍ବା। ଚାଲ, ଏବେ ମସଲାଟା ରେଡ଼ି କରିଦେମା। 1 ଚାମଚ ସୋରିଷ ନେଇଯାଇଛେଁ, 1 ଚାମଚ ଜିରା ନେଇଛେଁ, କଞ୍ଚା ମିର୍ଚା, ଛୋଟଟେ ଅଦା, ଲେସୁନ। ଏଇଟା ମସଲା ବାଟିଦେମା। ଏବେ ମାଛକେ ମୁଇଁ ଉଲଟେଇ ଦଉଛେଁ, ଧୀରେ ଧୀରେ ହିଁ ଉଲଟାବେ। ମସଲା ଏବେ ମୋର ରେଡ଼ି ହେଇଗଲା। ପୁରା ପାଲିସ୍ କରି ବାଟିଦେବେ। ଦେଖୁନ୍, ମାଛ ଭଜା ଆମର ପୁରା ହେଇଗଲା, ଏବେ କାଢ଼ିଦେମା। ପୁରା ଲାଲ କରି ଭାଜି ଦେଇଥିଲେ, କାଢ଼ିଦେମା ଏବେ ସେଥିରୁ। ଆଉ ଟିକେ ତେଲ ଦେଇ ଦଉଛେ ମୁଇଁ। ଆପଣମାନେ ଧ୍ୟାନ ରଖିବେ, ମାଛ ଯେତେବେଳେ ରାନ୍ଧୁଥିବେ ସୋରିଷ ତେଲ ୟୁଜ୍ କରିବେ। ସୋରିଷ ତେଲରେ ମାଛ ତରକାରୀ କଲେ ବହୁତ ଟେଷ୍ଟ ଲାଗ୍ସି। 5 ମିନିଟ୍ ଛାଡ଼ିକି ଫେର୍ ଦେଇଦେମା। ମାଛ ଭଜା ଆମର ପୁରା ରେଡ଼ି ହେଇଗଲାନ, ଏବେ ପୁରା କାଢ଼ି ଦଉଛେଁ। ବଡ଼ ଚାମଚ 2 ଚାମଚ ତେଲ୍ ଦେଇ ଦେଇଛେଁ, ସୋରିଷ ତେଲ୍। ଗରମ ହେଇସାରିଲେ ପିଆଜ ଦେଇଦେମା। ସୋରିଷ ତେଲ୍ ଗରମ ହେଇଗଲା, ଏବେ ମୁଇଁ ସୋରିଷ ପକେଇ ଦଉଛେଁ। ସୋରିଷ ଯେନ୍ତା ଫୁଟିଯିବା, ଛୋଟ ଛୋଟ କରି କାଟିଥିଲି ପିଆଜ ଦୁଇଟା, ଏଟା ପକେଇଦେମା। ପୁରା ଛୋଟ ଛୋଟ କରି କାଟିବେ, ବାରିକ ବାରିକ ପୁରା। ପିଆଜକେ ବେଶୀ ଲାଲ ନାଇଁ କରୁ, ହାଲକା ଲାଲ କର୍ମା। ପିଆଜଟା ଆମର ହେଇଗଲା, ଏବେ ମସଲାଟା ମୁଇଁ ଦେଇ ଦଉଛେଁ। ମିର୍ଚା ଗୁଣ୍ଡ ଅଧା ଚାମଚ ଦେଇ ଦଉଛେଁ। ହଲ୍ଦି ଅଧା ଚାମଚ ଦେଇ ଦଉଛେଁ। ସବୁ କେନ୍ତା ମିକ୍ସ କରିଦେମା, ଭଲସେ ଘାଣ୍ଟି ଦେମା। ଦୁଇଟା ଟମାଟର ଯେନ୍ କାଟିକି ରଖିଥିଲି ଛୋଟ ଛୋଟ କରି, ସେଟା ବି ଦେଇଦେମା। ଟମାଟର ପୁରା ବିଲିଯିବା, ସେତ୍କି ପୁରା ଭଲସେ ଘାଣ୍ଟମା। ଗୁଟେ ଜିନିଷ ମନେ ରଖିଥିବେ, ଯେତେବେଲେ ଟମାଟର ଦେବେ ସେତେବେଲେ ହିଁ ନୁନ୍ ପକାବେ। ମୁଇଁ ନୁନ୍ ଅଧା ଚାମଚରୁ ଟିକେ ଅଧିକା ଦଉଛେଁ। ଏବେ ପାନି ଟିକେ ଦେଇ ଦଉଛେଁ ମୁଇଁ। ଆଉ 5 ମିନିଟ୍ ରହିଯିମା। ମସଲାରେ ଆମର୍ ତେଲ୍ ପୁରା ଛାଡ଼ିଗଲାନ, ବେଶୀ ଆଉ ନାଇଁ କଷମୁ, ବେଶୀ କଷିଦେଲେ ପିତା ଲାଗ୍ବା। ସୋର୍ଷ ଦିଆ ହେଇଥିଲା ମସଲାରେ, ଏତ୍କି ହିଁ କଷା ଆମକୁ ଦରକାର। ଏବେ ମୁଇଁ ପାନି ଦେଇ ଦଉଛେଁ। 2 ଗିଲାସ ପାନି ଦେଇ ଦେଇଛେଁ। ମାଛ ଭଜା ଦେଖ କେତେ ସୁନ୍ଦର ଲାଲ୍ ହେଇକିରି ହେଇଛେ। ଏନ୍ତା ହିଁ ପୁରା ଭାଜିବେ ଛୋଟ ମାଛ, କେତେ ବଢ଼ିଆ ଲାଲ୍ ହେଇଯାଇଛେ। ଆଉ ଦେଖବାକେ ବି ବହୁତ ସୁନ୍ଦର ଲାଗୁଛେ। ଦେଖ, ଆମର୍ ପାନିଟା ଫୁଟିଗଲାନ, ଏବେ ଧୀରେ ଧୀରେ କରି ମାଛମାନେ ଦେଇଦେମା। ଧୀରେ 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 ଦେବେ, ଏକା ସାଙ୍ଗେ ନାଇଁ ଦେବେ। ମାଛ ସବୁ ଦେଇଦେଲି। ଏବେ ମାଛକେ ଆମେ ଆଉ 5 ମିନିଟ୍ ଫୁଟେଇଦେମା ଭଲସେ। ଭଲସେ ଫୁଟିଗଲେ ତାପରେ ଗ୍ୟାସ୍କେ ବନ୍ଦ କରିଦେମା। ଆଉ 5 ମିନିଟ୍ ଭଲସେ ଫୁଟି ଯାଉ। ମାଛ ମସଲା ଏବେ ମୁଇଁ ଦେଇ ଦଉଛେଁ ଅଧା ଚାମଚ। ଛୋଟ ମାଛ ତରକାରୀ ଆମର 5 ମିନିଟ୍ ହେଇଗଲା। ଦେଖ, ମାଛ ତରକାରୀଟା ଆମର ପୁରା ରେଡ଼ି ହେଇଗଲା। ଗୋଟେ ଜିନିଷ ଧ୍ୟାନ ରଖିବେ, ଯେତେବେଲେ ଛୋଟ ମାଛ ରାନ୍ଧୁଛନ୍, କେବେ ବି ବନ୍ଦ କରବେ ନାଇଁ, ଢାକନି ଦେବେ ନାଇଁ, ଏନ୍ତା ଖୁଲା ହିଁ ବନାବେ। ଏବେ ହେଇଗଲା, ଏବେ ମୁଇଁ ଗ୍ୟାସ୍କେ ବନ୍ଦ କରିଦଉଛେଁ। ମାଛକେ ଏବେ କାଢ଼ିଦେଲି ତରକାରୀ, ଏବେ ଧନିଆ ପତ୍ର ସଜେଇ ଦେମା ଟିକେ। ଆଉ ଟିକେ ଦେଇ ଦଉଛେଁ। ଦେଖୁନ୍ କେଡ଼େ ସୁନ୍ଦର, କେତେ ବଢ଼ିଆ ପୁରା ଆମ ତରକାରୀଟା ରେଡ଼ି ହେଇଗଲା, ଛୋଟ ମାଛ ତରକାରୀ। ଛୋଟ ମାଛ ତରକାରୀଟା ଆମର ପୁରା ରେଡ଼ି ହେଇଗଲା। ଦେଖ, ଯଦି ଆପଣମାନଙ୍କୁ ମୋ ରେସିପି ଯଦି ଭଲ୍ ଲାଗଲା, ଘରେ ନିଶ୍ଚୟ ଟ୍ରାଏ କରିବେ, ଆଉ ମୋତେ କମେଣ୍ଟ କରି ଜଣାଇବେ, ଆଉ ମୋର୍ ଚ୍ୟାନେଲ୍କେ ଲାଇକ୍ କରିବେ, ସେୟାର କରିବେ ଆଉ ସବସ୍କ୍ରାଇବ୍ କରିବେ, ଆଉ କମେଣ୍ଟ କରି ଜଣାଇବେ। ଏବେ ମୁଇଁ ମାଛ ତରକାରୀର ଭଜା ଆପଣମାନଙ୍କୁ ଦେଖାମି, ଛୋଟ ମାଛର ତରକାରୀର ଭଜା। ଇଟା ବି ଦେଖୁନ୍, ଆପଣ ଇଟା ବି ଘରେ ଟ୍ରାଏ କରିବେ, ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଏବେ ଆପଣଙ୍କୁ ଛୋଟ ମାଛର ଭଜା ବି ଦେଖାଉଛେ। ତାୱା ଏବେ ଆମର ଗରମ ହେଇଗଲା, ଏବେ ମାଛ ଫ୍ରାଏ କର୍ମା। ପ୍ରଥମେ ସୋରଷ ତେଲ ଦେଇ ଦଉଛେଁ 1 ଚାମଚ। ଭଲସେ ପୁରା ତେଲଟାକେ ଆମେ ଗରମ କର୍ମା। ତେଲଟା ଆମର ପୁରା ଗରମ ହେଇଯାଇଛେ, ଏବେ ସିମ୍ କରିଦେମା ଗ୍ୟାସ୍କେ, ହାଇରେ ନାଇଁ ଭାଜୁଁ, ସିମ୍ କରିଦେମା। ଏବେ ମୁଇଁ ତରକାରୀ ଯେନ୍ କରିଥିଲି ମାଛ, ଏବେ ତାୱାରେ ମୁଇଁ ଦେଇ ଦଉଛେ। ଘରେ ଏନ୍ତା ତରକାରୀ କରିକିରି ଆପଣମାନେ ଘରେ ଏନ୍ତା ମାଛକେ ଫ୍ରାଏ କରିବେ ତ ବହୁତ ଟେଷ୍ଟି ଲାଗ୍ସି, ବହୁତ ଭଲ୍ ଲାଗ୍ସି। ଗୁଟେ ସାଇଡ଼ରୁ ଆମର୍ ହେଇଗଲାନ, ଏବେ ପୁରା ପଲଟି କରିଦେମା। ମାଛ ଭଜା ଆମର୍ ରେଡ଼ି ହେଇଗଲାନ, ଆର୍ ଟିକେ ଭାଜିଦେମା। ଯେତେବେଲେ ଫ୍ରାଏ କରବେ, ଏନ୍ତା ଟିକେ ଟିକେ ଦବେଇ ଦେବେ, ଦବେଇ ଦେଲେ ଏନ୍ତା ପୁରା ଲାଲ୍ ହେଇକିରି ବି ଯିବା। ଆଉ ବହୁତ ଛୋଟ ମାଛ ଭଜା ଆମର୍ ପୁରା ରେଡ଼ି ହେଇଗଲା। ଦେଖ, ପୁରା ଲାଲ୍ ହେଇଗଲା। ଏତ୍କି ହିଁ ଲାଲ୍ ଦରକାର, ଆଉ ବେଶୀ ଲାଲ୍ ନାଇଁ କରୁଁ, ହେଲେ ପିତା ଲାଗ୍ବା। ଏବେ ମୁଇଁ ପୁରା ବନ୍ଦ କରିଦଉଛେଁ ଗ୍ୟାସ୍କେ। ଏବେ ସବୁ କାଢ଼ିଦେମା। ଏବେ ଛୋଟ ମାଛ ଆମର ପୁରା ଭଜା ରେଡ଼ି ହେଇଗଲା। ଏବେ କିଛି ଧନିଆ ପତ୍ର ସଜେଇ ଦେମା ତାର ଉପରେ। ଦେଖୁନ୍, କେତେ କୁରକୁରା ହେଇଛେ, କେତେ ବଢ଼ିଆ ହେଇଛେ ଛୋଟ ମାଛ ଭଜା। ଆପଣମାନେ ଘରେ ନିଶ୍ଚୟ ଟ୍ରାଏ କରବେ, ବହୁତ ଟେଷ୍ଟି ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ମାଛ ଭଜା ଆମର୍ ରେସିପି ପୁରା ରେଡ଼ି ହେଇଗଲା। ଏବେ ଦେଖୁନ୍, କେତେ ବଢ଼ିଆ, କେତେ ଲାଲ୍ ସେ, କେତେ ବଢ଼ିଆ ଲାଲ୍ କରି ହେଇଛେ। ଏନ୍ତା ହି ଘରେ ଆପଣମାନେ ଟ୍ରାଏ କରବେ। ମାଛ ଭଜା, ଛୋଟ ମାଛ ଭଜା ତରକାରୀ ଯେତେ ରାନ୍ଧବାକେ ଯେତେ କଷ୍ଟ, ଖାଇବାକେ ହେତେ ଭଲ୍ ଲାଗ୍ସି। ଆପଣମାନେ ଘରେ ନିଶ୍ଚୟ ଟ୍ରାଏ କରବେ, ଟ୍ରାଏ କରି କରି ମତେ ଜଣାବେ ମାଛ ଭଜା, ଛୋଟ ମାଛ ଭଜା ଆପଣଙ୍କୁ କେନ୍ତା ଲାଗଲା। ଯଦି ଆପଣଙ୍କୁ ଛୋଟ ମାଛ ଭଜା ଯଦି ଭଲ୍ ଲାଗଲା, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ନମସ୍କାର।